ହ୍ୟାଲୋ, ଗୁଡ୍ ମର୍ଣ୍ଣିଂ। ତ ଆଜି ଏକ ନୂଆ ଭିଡ଼ିଓରେ ଆପଣଙ୍କୁ ସ୍ୱାଗତ। ବହୁତ ଭାଇମାନେ କମେଣ୍ଟ କରିଥିଲେ କି ତମର ଆଡ଼େ ସେକେଣ୍ଡ ହ୍ୟାଣ୍ଡ ସୋଲାର ମିଲସି କେଁ ବୋଲିକିରି। ହଁ ଭାଇ, ମିଲସି। ତ ବହୁତ ଭାଇ କହୁଥିଲେ କି ତୁମେ କେନ୍ ଏରିଆର, କାଣା ହୋ, ବେଲେ ସେଟା ଏଇ ଡିଟେଲ୍ସ ଦେମା। ତ ଇମ୍ପୋର୍ଟାଣ୍ଟ ଭିଡ଼ିଓ ହେବା ସୋଲାର ଲାଗି। ଯେନ୍ମାନେ ବି ସୋଲାର ଉପରେ ଇଣ୍ଟରେଷ୍ଟେଡ଼ ଅଛନ୍, ଭିଡ଼ିଓ ଲାଷ୍ଟ ତକ୍ ଦେଖ, ତାପରେ ଜାନିପାରମା ଆମେ କି ସୋଲାର କେନ୍ତା ମିଲବା, କାଣା ହେବା ଯେ। ତ ଠିକ୍ ଅଛେ, ଦେଖୁଁ ଆଗକେ ଟିକେ। ତ ଏଇଟା ହେଲା ଆମର୍ ସୋଲାର, 10 ପ୍ଲେଟ୍ ଲାଗିଛେ ଆଉ 3 HP motor ଏଥିରେ ହେବା। ତ ବହୁତ ଦୂରୁ ଦୂରୁ ଭାଇମାନଙ୍କର କମେଣ୍ଟ ଆସୁଥିଲା, ହେଇପାରବା କେଁ ବୋଲିକରି। ଭାଇ, ଆମେ ଆଉ ବରଗଡ଼ ଡିଷ୍ଟ୍ରିକ୍ଟର, ଝାରବନ୍ଦ ବ୍ଲକ୍ ହଉଛେ ଆମର୍ ଏରିଆ। ତ କାଣା ହଉଛେ କି ଆମର୍ନୁ ବେଶୀ ଦୂର୍ ହେଲେ ଆମେ କାଣା ଦେଇ ନାଇଁ ହେବାର୍ ସେ ଜାଗାକେ, ବାକି ଆମର୍ ପାଖେ ଅଛେ, ତ ଏନ୍ତେ ସେମ୍ ସିଷ୍ଟମ୍ ମିଲବା। ଆମେ ଏଇଟା ବି ବହୁତ ଭିତରୁ, ଛତିଶଗଡ଼ ଭିତରୁ ଏଇଟା ଆନିକରି ଇଆଡ଼େ ଏଇଟା ସବୁ କରାହଉଛେ। ଯେନ୍ ମାନଙ୍କର୍ ଧାନ୍ ବେଶୀ କରାହଉଛେ, ସେମାନେ କାଣା କରୁଛନ୍ କି ଲାଇନ୍ରେ ସୋଲାର୍ ରେଟ୍ କି ତାର୍ ମାନେ ସମ୍ଭଲେଇ ନାଇଁ ପାରେ ଜହ ଖେତିକେ, ତ ସେମାନେ ମାନେ ଏଇଟା ବିକି ଦଉଛନ୍, ସେମାନେ ଲାଇନ୍ରେ ଚାଷ୍ କରୁଛନ୍। ତ ସେନୁ ଏଇଟା କଣ୍ଟାକ୍ଟ କରି କରି ଆମର୍ ଇଆଡ଼େ ଆସୁଛେ। ତ ଆପଣମାନେ ଯଦି କହେବେ ତ ଆମର୍ ଯେନ୍ତା କି ବରଗଡ଼ ହେଲା, ସୋନପୁର, ବିନକା, ବଲାଙ୍ଗୀର, ପାଟନାଗଡ଼, ତାପରେ ନୂଆପଡ଼ା ଡିଷ୍ଟ୍ରିକ୍ଟର ଯେନ୍ ତରେ ତରେ ଅଛନ୍, ସେଟା ମାନଙ୍କୁ ହେଇପାରୁଛେ, ଆମର୍ ପିଲାମାନେ ଯାଇକରି ଲଗେଇ ପାରବେ। ତ ସେ ହିସାବେ ହେବା। ତ କମେଣ୍ଟରେ ଜରୁର କହେବେ, ଯାହାକି ଯଦି ଦରକାର ଅଛେ ତ ଆମେ ତାହାକୁ ରିପ୍ଲାଏ ଦେମା, ନମ୍ବର ବି ଦେମା, କଲ୍ କରବେ, କଥା ହେମା। ଆଉ ବେଶୀ ଦୂର୍ ହେଲେ କାଣା କି ପିଲାମାନେ ଯାଇକରି ଫିଟିଂ କରବାଟା ଟିକେ ନାଇଁ ହେଇପାରେ। ବହୁତ ପୁରୀ ସାଇଡ଼୍ରୁ ବି ଆସିଥିଲା କମେଣ୍ଟ କି ଆମକୁ ଦରକାର ବୋଲିକରି। ତ ଭାଇ, ଆମର୍ ଏଟା କାଣା ହେତେ ଦୂର୍ କଣ୍ଟାକ୍ଟ ନାଇନ ଆମର୍, ତ ଆମେ ସେତ୍କି ଦୂର୍ ଯାଇକରି କରି ନାଇଁ ହୁଏ। ଯଦି ଆମର୍ ପାଖର୍ ଏରିଆର କେନ୍ସି ବି ଭାଇମାନେ ଦେଖୁଛନ୍ ତ ବେଲେ ତାହେଲେ ସେମାନଙ୍କୁ ଆମେ ଆଭେଲେବଲ୍ କରିପାରମା। ତ ଏଥିରେ ତିନ୍ ଚାର୍ ପ୍ରକାରର ଆସୁଛେ କାଣା କି ଆମର୍ ଇ ସୋଲାରଟା। ତ ଆଜିକା ଖରା ବି ବହୁତ କମ୍ କରୁଛେ, ହେଲେ ତାର୍ ପ୍ରେସର୍ଟା ଟିକେ ଚେକ୍ କର୍ମା। ଚାଲୁ କରବାଟା ଇନୁ ଛୋଟେ ଖାଲି ଦେଇଥିସି ଏଟା। ଓକେ। ତ କମ୍ ଖରାରେ ବି ଇ ହିସାବେ ବାହାରୁଛେ। ଆମେ ଆଜିକା ଟିକେ ବାଦଲିଆ ବାଦଲିଆ କରୁଛେ, ଦେଖୁଛ କିନି, ଖରା ବି ବେଶୀ ନାଇଁ କରବା। ଆଉ ଇ ହିସାବେ ଏଟା ପାଏନ୍ ବାହାରସି କମ୍ ଖରା କରୁଥିଲେ ବି। ଭାଇ, ସକାଲ ପହେଲା ବେଲେ କି ଚଲବା, ଏଥିରେ ଆଉ କିଛି ହେନ୍ତେ ଭାବବାର୍ ନାଇନ। ତ ଇ ହିସାବେ ସିଷ୍ଟମଟା ରହେବା। ଯଦି କହେବେ, କମେଣ୍ଟ କରବେ, ଆମେ ଯିମା, ଆମର୍ ପିଲାମାନେ ବି ଯିବେ, ଆଉ ସିଷ୍ଟମଟା ଲଗେଇ ବି ପାରମା। ଡିସ୍କ୍ରିପ୍ସନ୍ରେ ନମ୍ବରଟା ଦେଇଦେମି, ସେଥିରେ କଲ୍ କରିକି କଥା ଲାଗ୍ମା, ଯାହାକି ଯଦି ଦରକାର ପଡ଼ିପାରେ। ତ ଟିକେ ବନ୍ଦ କରିଦଉଁ, କାଁ ହେଲା କି ଏଥିରେ ଏଇଟା ମୁଗ୍ ବୁନା ହେଇଛେ, ଏଇଟା ହେଇ ଆସ୍ଲାନ ଟିକେ ଟିକେ, ତ ଡବଲ୍ ପାଏନ୍ ଦେଇଦେଲେ ଖରାପ ହେଇଯିବା। ଏଇଟା ହେଲା ଆମର୍ ସବମର୍ସିବଲ୍, ଯେନ୍ଟା କି ବୋର୍ରେ ଲାଗ୍ସି ଆଉ ଭିତରୁଲେ ପାଏନ୍ ଆନ୍ସି। ତ ଏଥିର୍ ସରଫେସ୍ ବି ହେସି, ଯେନ୍ଟା କି ଚୁଆଁ ହେଲା, ବନ୍ଧ ହେଲା କି କେନ୍ସି ନଲିଆ ହେଲା, ତ ସେଥିର୍ ତରେ ରଖିକରି ସେଟା ହେଇପାରସି, ପାଏନ୍ ନେଇପାରସି। ଯେନ୍ଟା କି ଆମର୍ ପାଇପ୍, ମାନି ନିଅ ପାଇପ୍, ତ ଏଥିର୍ କନେକ୍ସନ୍ରେ ସେଟା ଆଏସି, ସେଟା ବି 3 HP ଆଏସି, 3 HP ବି ଆଏସି, 5 HP ବି ଆଏସି। ତ ସେ ହିସାବେ ବି ମିଲସି। ତ ସେଥିର୍ ଭିଡ଼ିଓ ନେକ୍ସଟ ଆନମା କିଛି ଦିନ ପରେ। ଯଦି ଭିଡ଼ିଓ ଭଲ୍ ଲାଗ୍ବା ତ କମେଣ୍ଟ, ଲାଇକ୍ ଜରୁର କରବ। ତ ଆଜିର ଭିଡ଼ିଓରେ ଏତେ, ଫିର୍ ନେକ୍ସଟ ମିଲମା ନେକ୍ସଟ ଭିଡ଼ିଓରେ।